ଆସିଗଲୁନ ଆମେ ବନ୍ଧକେ। ଇଟା କେତେ ବତି ଉହଲିଲାନ, ଆମେ ପଛେ ଇଟା। ନାଇଁ, ନାଇଁ, ଆମର୍ ଗାଁ ଥି ତ ଏନ୍ତା ଏକା ହେସି। ଅଛନ୍ ତେନ୍ ବହୁତ ଲୋକ୍ ଆଉଛନ୍ ନି ଆଇବାର୍ ତେ। ଆମେ ଘରୁ ଗାଧି ଗୁଧା କରି ଆଉଛୁଁ ବା। ଖାଲି ଉହଲାମୁ ବତି ଆର୍ ଯିମୁ ପୂଜା ପାଠ ଟିକେ କରି କରି। କେନ୍ ଡଙ୍ଗା ନେବୁ? ଇଟା ଫିର୍ ମୁଇଁ ମୋର୍ ଡଙ୍ଗା କେତେ ଦୂର୍ ଗଲା ବୋଲଛେଁ, ଆର୍ ସବକର୍ ଡଙ୍ଗା ଟିକେ ଟିକେ ଦେଖୁଛେଁ। ଡଙ୍ଗା ବଏଲେ ହେଟା ନନି କଦଲୀ ବଟୁଆ ଡଙ୍ଗା ଯେନ୍ ଉହଲାବାରଟା ବଢ଼ିଆ ଲାଗ୍ସି। ବନ୍ଧେ ତ ଏତେ ଭଲ୍ ଲାଗ୍ସି, ଆର୍ ନଦୀ ନେ ହେଲେ ଆର୍ କେତେ ନି ଭଲ୍ ଲାଗତା। କାଁ କର୍ମା, ଆମର୍ ପାଖେ ନଦୀ ଏଖା ନାଇଁ। ଇଟା ନିନି ଫିର୍ ନଉଛେ ଡଙ୍ଗା ଉହଲେଇ ଇହାଛେନ୍। ଆର୍ ଇ ବର୍ଷ ଆମେ କଦଲୀ ଡଙ୍ଗା କରିଛୁଁ ନିନିର୍ ଲାଗି ବୋଲୁନ୍ ତ, ଆର୍ ଆମେ ତ କରସୁଁ ଏକା କଦଲୀ ଡଙ୍ଗା ଉହଲାସୁଁ ଆର୍ ଭଲ୍ ଲାଗ୍ସି। ନିନିକେ ସେ ଡିଜାଇନଟା ଆନି ଦିଆ ହେଇସି ଯେ ଇଥର ନି ଆନି ଦେଇନ, ନାଇଁ। ଜୁହାର ଟିକେ କର୍। ଜୁହାର କର୍। ଏଟା ସବୁ ପୂଜା ପାଠ ମାନେ କରିଛନ୍। ଇ କାଗଜ ପୁଡ଼ା ତ ନେସନ୍ ରେ ପିଲେ, ଛାଡ଼ି ଛାଡ଼ି ଦେଇଛନ୍ ଇଟା। ଘରକେ। ଏଟା ନିନି ତାର୍ ଝିଅମାନେ ବେଢ଼ା ବୁଲୁଛନ୍ ବରଗଛ୍ ଥି। ଏଟା ଶିବଲିଙ୍ଗ। ଏଟା ଫିର୍ ପୂଜା କରୁଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ହେଟା ତ ଦେଖିଲେ ପୂଜା ପାଠ। ଆରୁ ଆଜି ତ ହଉଛେ କାର୍ତ୍ତିକ ପୂର୍ଣ୍ଣିମା। କାର୍ତ୍ତିକ ପୂର୍ଣ୍ଣିମାର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଏଟା ତ ଆମେ ସାରିକରି ଯାଉଛୁଁ, ଫିର୍ ଆଜ୍ଞାକୁ ଟିକେ କହିଛେଁ ମୁଇଁ ଜାମଝରନ୍ ଯିବାର୍ ଲାଗି, ସେ ପ୍ରହରୀ ଦର୍ଶନ କରବାର୍ ଲାଗି। ସେ ନେବେ ବଏଲେ ଫିର୍ ଯିମା। ଆରୁ ଘରେ ଫିର୍ ପୂଜା ପାଠ ଅଛେ, ତ ତୁଳସୀ ଚଉଁରା, ବନ୍ଦା, ପାଏନ୍ ଛଡ଼ା ହେବା, ଭୋଗ ଲଗା ହେବା, ବହୁତ କିଛି। ଆରୁ ବହୁତ ଉଜାଲା ହେଇଗଲା, ଆମେ ତ ଗାଧି କରି ଘରୁ ଆଇଥିଲୁ। ଆରୁ ଯାଉଁ ଫିର୍ ଘରେ କାଣା କାଣା କର୍ମା, କାଣା କାଣା ନାଇଁ ଯେ ଦେଖମା। ଫିର୍ ଆଜି ଅଡ଼ିଟ୍ କରି ଯିମା ବୋଲଛନ୍ ସେ ଦିଦି, ବଏଲେ ଯିମୁ ଫିର୍ ଅଡ଼ିଟ୍ କରି। ଆରୁ ବନ୍ଦର ବତୀ ମାନେ ସବୁ ଆର୍ ନାଇନ, ଲିଭିଗଲାନ। ଏଇଟା ଗୋଟେ ଗଛ୍, ବରଗଛ୍, ଇନେ ଫିର୍ ପୂଜା କର୍ମା ଟିକେ। ଆଡ଼େ ତ କାର୍ତ୍ତିକ ପୂଜା ବୋଲି ଗୋଟେ ଚାଲିଛେ, ତାହେଲେ ପୂଜା ପାଠ ଆମେ ଛାଡ଼ିକରି ପଲେଇ ଆଉଛୁଁ। ନି କେଁ ବିଲେ? ପହେଲା ବରଗଛ। ପୂଜା କରୁନି କେଁ ରେ? ହେନ୍ତା କେଁ? କେତେ ଓହଲ ପୁରା ହେଇଛେ ଇଟା। କେତେ ଓହଲ ଇନେ ଅଛେ ପୁରା। ହୟ ତ। ବା, ଲକ୍ଷ୍ମୀ ମାର ଫଟୋଟେ। ଲକ୍ଷ୍ମୀ ଅଛନ୍ ରେ। ଇଟା ଫିର୍ ଦେଖୁନ୍, ନିନି ଟିକେ ଧୁଲି ଦୁଲୁଥିଲା, ମୁଇଁ ଦୁଲ୍ ଟିକେ ବୋଲୁଥିନି ଯେ ହାତ୍ ଚିରି ଯାଉଛେ ବୋଲୁଥିଲା, ବେଲେ କେଭେ ନି ଦୁଲବାର୍ ଓହଲ୍ ମାନକୁ ହେନ୍ତା ଧରଲେ ତ ହାତ୍ ଲାଲ୍ ହେଇଯାଏସି ନି, ହେଟା ତାର୍ ଝିଅ କହୁଥିଲେ, ତୁଇ କେଭେ ନି ଦୁଲବାର୍ ଏନ୍ତା ଦୁଲିକିନି, ହେଥିର୍ଲାଗି ତୋର୍ ହାତ୍ ହେଟା ଲାଲ୍ ହେଇଯାଉଛେ, ଆର୍ ଥଣ୍ଡା ଦିନେ ଫିର୍ ହେନ୍ତା ହେସି। ଆମେ ଘର୍ କେ ଇହାଚିନ୍ ଫିର୍ ଯୋଉ ଲିଆ ପାଗମା, ତୁଲସୀ ଚଉଁରାନେ ପାଏନ୍ ଛଡ଼ାମା, କାଁକାଣା କର୍ମା ସବୁ। ନଡ଼ିଆ ଫିର୍ ଅନା ହେଇଛେ ରେ ନ। ଆଚ୍ଛା, ଧର। ନଡ଼ିଆ ତ ଖାଲି ନାଇଁ ଆସୁ। ତାହେଲେ ନଡ଼ିଆ, କଦଲୀ ସବୁ ନେମା। ଆମର ପୂର୍ଣ୍ଣାହୁତି। କହିଲେ ପ୍ରଭୁଙ୍କ ଅଗ୍ରତେ, ଗୋ ନାଥ ଶୁଣ ସାବଧାନେ, ମୋ ଜ୍ୟେଷ୍ଠା ଭଗ୍ନୀ ଘୋର ବନେ, ସ୍ୱାମୀ ବିଚ୍ଛେଦ କର୍ମ ଦୋଷେ ସଖା ସୋଦରେ। ତୁମେ ତା ସନ୍ନିଧକୁ ଯାଅ, ଅଶ୍ୱାସୀ ରଖ ଭଲ ଠାଣ, ଯେମନ୍ତେ ନ ପାଏ କଷଣ, ନୋହିଲେ ମୋର ପୁରେ ଆଣ। ଏମନ୍ତ କୋମଳା ବଚନେ ଜଗତପତି ତୋଷ ମନେ, ତକ୍ଷଣେ ଗରୁଡ଼ ଆରୋହି ଅଲକ୍ଷ୍ମୀ କନ୍ୟା ଅଛି ଯହିଁ, ସେଠାରେ ହୋଇଲେ ପ୍ରବେଶ ଜଗତନାଥ ପୀତବାସ, ଦିବ୍ୟ ସ୍ୱରୂପ ବିଜେ କରି। ଇଟା ଫିର୍ ବହି ଗେଇ ସାଇଲେ, ବେଲେ ଆଜି ତ ଲାଷ୍ଟ ହେଲା, ହେଟା ଲିଆ ଲୁଇ ପକା ପୁକି ହେଇଛେ, ବୁନ୍ଦି, କଦଲୀ, ଏନ୍ତା କରି ଫଲମୂଲ, ଆର୍ ଇଟା ନଡ଼ିଆକେ କୁରି ଦିଅ ବଏଲୁ ନାନୀକେ, ହେଟା କୁରି ଦେଇକରି ସାନି ଦଉଛନ୍, ପ୍ରସାଦ ବାଣ୍ଟି ଦେବ ଯ ଯେତେ ଦୂର୍ ହେବା ବୋଲୁଛନ୍। ନିନି ତ ଉସତ୍ ହେଇକରି ନି କହନ, ମୁଇଁ ବାଣ୍ଟିମି, ମୁଇଁ ବାଣ୍ଟିମି, ହେନ୍ତା ହଉଛେ। ଆର୍ ଲାଷ୍ଟ ଦିନେ ଆମେ ଏନ୍ତା ଏକା କରସୁଁ, ପ୍ରସାଦ ଏନ୍ତା ଥାଲି କରି କରି ବାଣ୍ଟି। ଏଟା ନିନି ବାହାରି ଗଲାନ ବାଣ୍ଟିବାର୍ ଲାଗି, କେଡ଼େ ଉସତ୍ ଏ ଯେ ନି କହୁନ। ମାନେ ପ୍ରସାଦ ବାଣ୍ଟି ଚାଲ, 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 ବାଣ୍ଟି ଚାଲ। ସେ ମୁଡ଼ସା ଆଡ଼ୁ ପ୍ରସାଦ, ପ୍ରସାଦ। ପ୍ରସାଦଟା ଅଟକି ଅଟକି କରି ଛିନ, ଯିଏ ଗାଡ଼ି ବାଲେ, ସାଇକେଲ ବାଲେ ସବେ। ତାର୍ ବୁଝି ଯାଉଛନ୍ ଯେ। ହଁ। ଦେଇଛନ୍ ମତେ ଏନେ ଯେ ମୁଇଁ ଚୁଡ଼ା ଟିକେ ଅଧିକା ପକେଇ ଦେଇଛେଁ ଖାଏମି ବୋଲିକିରି। ବାହାରି ଗଲିନ, ଯିମା ଇହାଚିନ୍ ଆମର୍ ଗ୍ରାମ ସଭା ହେବା ପଞ୍ଚାୟତ ନେ। ବେଲେ ଆଜି ଫିର୍ ଅଡ଼ିଟ୍ କ୍ୟାନସେଲ୍ ହେଲା। ସେ ଯେନ୍ ପଥର୍ଲା ଜିପିକେ ଯାଏସୁଁ, ସେନେ ବି ଗ୍ରାମ ସଭା ହଉଛି। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଯଦି ବି ହେବା ବେଲେ ଗ୍ରାମ ସଭାର ଭିଡ଼ିଓ ଟିକେ ବି କରିବା। ଆଉ ଇଟା ମୁଇଁ ପହଞ୍ଚି ଗଲିନ ଗ୍ରାମ ସଭା ଠାନେ। ପହଞ୍ଚି ଗଲିନ ବେଲେ ଷ୍ଟାର୍ଟ ବି ହେଇଗଲାନ ସଭା କାର୍ଯ୍ୟଟା। ଆଉ ଇଥିର ଗୁଟେ ଖାଲି ଏକ୍ସଟ୍ରା ଭିଡ଼ିଓ ଯିବା କାଲକେ, ଦେଖବେ ଗ୍ରାମ ସଭାରଟା କାଣା କାଣା ହେଇଥିଲା ଯେ। ଆର୍ ମୁଇଁ ଖାଲି ଜଷ୍ଟ ଟିକେ ଏଡ଼୍ କରିଦେଇଛେଁ ମୋର୍ ଡେଲି ବ୍ଲଗ୍ରେ। ଆଉ ସେଟା ଏଡ଼୍ କରିଦେଲେ ତ ବହୁତ ଲମ୍ବା ହେଇଯାଉଛେ ଭିଡ଼ିଓଟା, କାଣା କାଣା ହେଲା, କାଣା କାଣା ନାଇଁଟା। ସେଥିର୍ଲାଗି ମୁଇଁ ଡେଲି ଆମର୍ ଇ କାର୍ତ୍ତିକ ପୂର୍ଣ୍ଣିମା ଦିନ କାଣା କାଣା କଲି ମୁଇଁ ଆର୍ କେନିକେ ଗଲି, ହେତ୍କି ଜଷ୍ଟ ଖାଲି ଏତ୍କି ଟିକେ ଏଡ଼୍ କରିଦେଇଛେଁ। ହେଟା ସେ ଆପଣମାନେ ତ ଜାନିଥିବେ, ଯେନ୍ମାନେ ମୋର୍ ଭିଡ଼ିଓ ଦେଖସନ୍। ଆର୍ ଆଜ୍ଞାଙ୍କୁ ତ ପ୍ରାୟ ସମସ୍ତେ ଚିହ୍ନିଛନ୍, ଆମର୍ ମହିମୁଣ୍ଡାର ଆଜ୍ଞା। ଆରୁ ସେ ଟିଚର୍ ଥିଲେ, ଆଜ୍ଞାଙ୍କର୍ ନାଁ ପ୍ରସାଦ ବିଶ୍ୱାଳ। ସେଇଟା କହୁଥିଲେ, ବହୁତ ବଢ଼ିଆ କଥା କହିଲେ, ଯେନ୍ଟାକି ଆପଣମାନେ ମୋର୍ ଆର ନେକ୍ସଟ ଭିଡ଼ିଓରେ ଦେଖବାର୍କେ ପାଇବେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ନାଇଁ, ସେଇଟା ଧର। ଦିଅ, ସିଆଡ଼େ ଦିଅ। ସରଲା ଆମର୍ ଗ୍ରାମ ସଭା ହଉଥିଲା ବେଲେ ହେଟା ହେନ୍ତା ଗ୍ରାମ ସଭା, ସେ ଲୋକ୍ ବାକ୍ ବହୁତ ଆସିକରି ନାଇଁ ସେ, ଏଟା ବିର୍ସା ମୁଣ୍ଡାର ଜନ୍ମଦିନ ଯେନ୍ ପାଲନ ହେଲା ହେ ଗ୍ରାମ ସଭା। ତ ଯାହା ଯାହା ହେଲା ସବୁ ମୁଇଁ ଭିଡ଼ିଓରେ କ୍ୟାପଚର୍ କରିଛେଁ। ଏଟା ଫିର୍ ଘରକେ ଖରାଥି। ହେଟା ମୋର୍ ମାର୍ଶାତର୍ ସାଙ୍ଗେ ହଉଥିଲି ବେଲେ କେତେ ଫିର୍ ଆଜ୍ଞାକୁ ଫୋନ୍ କରମି ଆନି ଆସବେ ବେଲି, ଚାଲିକରି ପଲେଇ ଗଲେ ତ ହେବା ନ ବେଲି ହେନ୍ତା। ଆଜି ଘରେ DTH ମୁଇଁ ଯେନ୍ ଆନିଥିନି ବିହା ବେଲେ, 2006 ସାଲରଟା। ଟାଟା ସ୍କାଏ ଲାଗିଥିଲା, ଟାଟା ସ୍କାଏକେ ଖୁଲିଦେନୁ ଆର୍ ଇଟା ଟିଭି ଲଗାଇଛେ। ହେନ୍ତା ବି ପଡ଼ି ପଡ଼ି ବୁଆ ଖରାପ ହେଇଯାଇତା ସୋନି ଟିଭି ଅଯଥାରେ। କେତେ ଦେଇଥିଲା? 27,000 କେତେ ଦିଆଯାଇଥିଲା ସେ ବେଲେ, 27,500 କାଏଁଜି। ଏଟା DTH ଲାଗିଛେ, ମୁଇଁ ଆନିଥିନି ଯେନ୍ଟା କି ବିହା ବେଲେ ସେଟା। ସେ ଯେନ୍ ଲଗାସନ୍ ବାବୁ ତ କହିଲେ ଏନ୍ତାଟା ନି ମିଲବାର୍ ନ ଗୋ ଆରୁ ବୋଇଲେ। ଇହାଛିନ୍ ସାରୁ ଝୋଲ୍, ଶାଗ୍, ଭଜା ବରି। ଏଟା ମୁଇଁ ବାସି ଭାତ୍ ମୁଠେ ଖାଏମି ବୋଲିଥିନି, ଅରୁଆଟା ବାସି ଭାତ୍ କିନି ଭଲ୍ ଲାଗ୍ସି, ପେଟ୍ ଥଣ୍ଡା ଲାଗ୍ବା ବୋଲି ସେ ମୁଇଁ ଖାଏମି ବୋଲଛି। ମୁଇଁ ଏଟା ଖାଏସି ଶୁଖା ଭାତ୍ ଆରୁ। ପଢଲ ନାଇଁ ହେଇଥିଲା ଆଜକା, ପାଚି ଯାଇଛେ, ଏନ୍ତା ସାଧା ରଖିକରି ଏଖା। ଏଟା ଗାଁ ବି ନେଇଦେମୁ ଯୁଡ଼ି ଆର୍ ଖାଏମୁ ବି ଗୁଟେ ଗୁଟେ। ନା ସବୁ ସରଲା ଆର୍ କାଲକେ ଏଟା ସଂକ୍ରାନ୍ତି ବୋଲି ଫିର୍ ସବୁ ପୁଛାପୁଛି ବି ସରିଗଲା। ଏଟା ଚନା ଦୁରା ବତୁରେଇଛେ, ମଟର ଚନା। କାଣା ହେବା କି ରୁଟି ଆଲୁ ଚନା ଝୋଲ୍ ହେବା। ନିନିର କାଲକେ ସ୍କୁଲ ବି କିନି, ଆଉ ସକାଲୁ ଟିଫିନ୍ ବି ହେବା, ଆର୍ ନିନି ବି ହେଟା ନେବା। ତାପରେ ଫିର୍ କାଲକେ ଯିବାର ଅଛି ଗୁଟେ ଆଡ଼େ। ଭାବୁଛେଁ ତ କେନ୍ତା ହେବା କାଣା ଯେ, ଟାଇମ୍ ବି ମୋର୍ ଠିକ୍ ନାଇଁ ନ କିନି, ସେନ୍ତା ମହାପ୍ରଭୁ ଜାଗାକେ ଯିବାର ଅଛି। ଭଲ୍ ଥିଲେ ଯିମା, ନାଇଁ ହେଲେ ତ ନାଇଁ, ହେଟା ତ ଆପଣମାନେ ଜାନୁଛନ୍, ଆର୍ କାଣା କହେମା। ସେଟା ଭଗବାନର ଇଚ୍ଛା କିନି, ଯିବାର ଅଛି ବେଲେ ଯିମା, ଗାଁକେ ଟିକେ ଯିମା, ଟିକେ ପାଖରେ ଶନି ମେଲା କରୁଛନ୍, ଡାକିଛନ୍। ପୂଜା ପାଠ ଜାଗା ମାନକୁ ପହଞ୍ଚିବାର କଥା ଭଲସେ, କାଁ କରବ ବୋଲେ ତ ନେବାର ଲୋକ୍ ନେଲେ ତ ଯିବ ହେଲେ। ହେଟା ତ ପ୍ରହରୀଟା ଗୁଟେ ଦେଇଥିଲେ କାର୍ଡ, ଯାଇ ନି ପାରଲୁ ଆଜି ବି। ହେଟା କାଁ କରବ, ଭଲ୍ ନାଇଁ ଲାଗେ ପୁରା ବହୁତ, ଆଜ୍ଞାଙ୍କୁ ରାଗ ଲାଗ୍ସି ବେ। କେତେ ହେଲେ ଠେଲି ଠେଲି ପଠାବ ବୋଲସି ମୁଇଁ। କେତେଟା ବଲ୍ ଜଲୁଛି ରେ ବା ସବୁ ଜାଗାରେ। ତିନିଟା ବଲ୍ ନାଇଁ ଏକା, ତିନିଟା ବଲ୍ ଜଲୁଛି। ଏଟା ଗୁଟେ ଜଲୁથୁ, ମୋର୍ ଫିର୍ ଲେଖା ଲୁଖି ଟିକେ ଅଛେ। ଆଜି ବେଲାକେ ମୁଇଁ ମଞ୍ଚ ମିଟିଂ କରିଥିଲି, ସେଥିରୁ ଲେଖା ପଢ଼ା ନି କରବାର୍, ତ ଏଛେନ୍ ବସିକରି କର୍ମା, ଯେତେ ବେଲ୍ ହଉ ଜାଣା ହଉ, ତାରପରେ ଜାଣା। ଆମର୍ ଏ ପାଖର୍ ଘରେ ଆଲୁ ଭାଜଛନ୍ କି କାଣା ଯେ ପୁରା ବାସ୍ନା ପଲେଇ ହଉଛି। ଇମାନେ ଏନ୍ତା କିନି ଗେକି କରୁଥିସନ୍ ଆର୍ ଖାଏସନ୍ ରନ୍ଧା ବଢ଼ା। ଛୋଟ୍ ଫ୍ୟାମିଲି କିନି, ଆଡ଼େ ଗରମ ଗରମ କରବେ ଆର୍ ଖାଇବେ। ଆମର ଏନ୍ତା ବେଶୀ ଲୁକର୍ଟା ସାଙ୍ଗେ ସାଙ୍ଗେ କରିକରି ରାନ୍ଧିକରି ଖାଇଲା ବେଲେ ମୁସ୍କିଲ୍ ଟିକେ, ଟାଇମ୍ ନି ଲାଗ୍ସି କେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ମୋର୍ କାଗଜ ପତର୍ କେନ୍ତା ପେସରେଇଛେ। ଭାବୁଥିଲେ ନିନି ଇ କ୍ୱାର୍ଟରରେ ଆମେ ଗଦିରେ ଏକା ଶୁଇମା ବୋଲବା, ସେ ବେଡରୁମ୍ରେ ନି ଶୁଁ ବୋଲବା, ଜାଗା ଥିଲେ ବି, ଆର୍ ବାବୁ ନି ଥିଲେ ସେନେ ଶୁଇବା ସେ, ସେନ୍ତା ଦୁଇ ଭାଇ ବହେନ୍ ମାର୍ ଲାଗୁଥିବେ ନୁ। ଆର୍ ଜାନିଛନ୍ ତ ସବକର୍ କଥା, ନିଜର୍ କଥା ବି ଭାବୁନ୍। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, କଥାବାର୍ତ୍ତା ବେଶୀ ନି ହୁଏନ, ବକର୍ ବକର୍। ଆରୁ ଠିକ୍, କାଲକେ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ମୋର୍ ସବୁ ସବସ୍କ୍ରାଇବର, ଭିଉଅର୍ସ ମାନଙ୍କୁ ଭଗବାନ ଆଶୀର୍ବାଦ କରିଥାଅ, ଭଲସେ ରଖିଥାଅ, ମତେ ଏନ୍ତା ସପୋର୍ଟ କରୁଥାଉନ୍, ଭଲ୍ ପାଇବାର ଦଉଥାଉନ୍, ଆଗକେ ଆଗକେ ଆର୍ ସପୋର୍ଟର, ସବସ୍କ୍ରାଇବର ବାହାରୁଥାଉନ୍।